ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ସମସ୍ତେ ବି ବହୁତ ଭଲରେ ଥିବେ, ଖୁସିରେ ଥିବେ। ଇଟା ହଉଛେ ସକାଲର୍ ଟାଇମ୍, ଆଉ ଇଟା ଦିନ ହଉଛେ ବୁଧବାର। ଆଉ ବୁଧବାର ଦିନ ଏ, ଆଉ ସକାଲୁ ଇଟା ଉଠୁନ୍ କି ମୁଇଁ ଇଟା ଖୁରି ଗିନା ମାଞ୍ଜିକିରି ପଲେଇ ଆଇଛେଁ। ଦେଖୁନ୍, ବନ୍ଢା ଚତରା ନିହେ କରେଁ। ପହେଲା ଭାବଲି ଖୁରି ଗିନା ମାଞ୍ଜିକିରି ଆଏସି, ତାପରେ ଯାଇକିରି ବନ୍ଢା ଚତରା କର୍ମି। ରାତି ଖୁରି ଗିନା ମଞ୍ଜାଟା ରହିଯିସି ମୋର୍। କାଏଁଯେ ବେଲେ ସବୁବେଲେ ଆମେ ସାଙ୍ଗେ ନା ଖାଏବାର୍, ଯେତେବେଲେ ଆମେ ଦୁହି ଶାଶ୍ ବହୂ ଖାଏଲେ କିନି ମହାରାଜ୍ ନା ଖାଇଥାନ୍, ତ ହେଥିଲାଗି ତାକର୍ ଏକ୍ଲାକର୍ ଲାଗି ଫିର୍ ଖୁରି ଗିନା ଥୁଆ ହେଇଥିସି। ଆଉ ଆଏଜ୍ କାଏଲ୍ କାଣା ହେସି ନା, ବାଢ଼ିକିରି ଥୁଇବ ବେଲେ କିନି ପୁରା ଥଣ୍ଡା ହେଇଯିସି, ଜାଡ଼୍ ମାସେ ଭଲ୍ ବି ନାଇଁ ଲାଗେ। ତ ହେଥିଲାଗି ଯେନ୍ଥିର୍ଟା ସେଥି ଥିସି, ତ ମାଞ୍ଜବାର୍କେ କିଛି ନାଇଁ ଥାଏ, ଖାଲି ପ୍ଲେଟ୍ ଯୁଡ଼େ ଥିସି, ଯେନ୍ଟା କି ମା ଆଉ ମୁଇଁ ଖାଇଥିସୁଁ। ତ ମୁଇଁ ଭାବସିଁ କି ହେଇଟା ତ ଫେର୍ ଡେଚକି, କଢ଼େଇ, ଗଞ୍ଜ ସବୁ ସକାଲୁ ମାଞ୍ଜମି। ତ ହେଥିଲାଗି ମୁଇଁ ଦୁଇଟା ପ୍ଲେଟ୍କେ ବି ଥୁଇ ନେଇଥିସି, ଯେନ୍ତା କି ମୁଇଁ ସକାଲୁ ଫେର୍ ସବୁକେ ମାଞ୍ଜି ଦେସି ଏକେ ସାଏଡ୍। ତ ହେଥିଲାଗି ଇଟା ସବୁକେ ମାଞ୍ଜିକିରି ଆନ୍ଲି, ଘାଏ ଗଲା, ଟିକେ ପାଏନ୍ଟା ନିଝିରଲା, ତେହେର ଯାଇକିରି ମୁଇଁ ଇଟାକେ ରଖୁଛେଁ। ଆଉ ତାପରେ ସକାଲର୍ ବନ୍ଢା ଚତରା କାକାଟା ମାନେ କରାହେବା। ଆଉ ନୂଆ କିଚେନ୍ ବୋଲିକିରି କେତେ ଦିନୁ ଇଟା ହଉଛି ଯେ ହଉଛେ ନ। ଆଉ ଇଟା ଫାଇନାଲି ପୁରା ବନିଗଲା। ଆଉ ବାସ୍ ନଲ୍ଟା ନିହେ ଲାଗେ। ଆଉ ଆମର୍ ସାମ୍ନାକେ କିନି, ମାନେ ଆମର୍ ଘରର୍ ସାମ୍ନାକେ ଢୁଢା କୁଡ଼ା ଚାଲିଛେ, ବାକି ନା ସେ ନଲ୍ଟା କେତେବେଲେ ନା ବାହାରବା, ମାନେ କି ବହୁତଟେ ଢୁଢା କୁଡ଼ବାର୍କେ ଲାଗ୍ବା, ତେହେର ଯାଇକିରି ବାହାରବା ସେଟା। ତ ଟିକେ ଟାଇମ୍ ଲାଗ୍ବା, ତ କରୁଛନ୍ ସେ ଯେନ୍ ଡାକିଛୁଁ କୁଡ଼ବାର୍ ଲାଗି ସେମାନେ। ତ ରାତି ତ ମୁଇଁ ହେନ୍ତା ବି ରନ୍ଧା ଘର୍ ସଫା କରିଥିଲି, ପୁଛାପୁଛି କରିଥିଲି, ଲେକିନ୍ ଫିର୍ ବି ମୁଇଁ ସକାଲୁ ଇଟା ଫେର୍ ଆଉ ଘାଏ ପୁଛି ଦଉଛେଁ। ନୂଆ ରନ୍ଧା ଘର୍ ଏ କିନି ବେଲେ ମନ୍ ଲାଗୁଛେ ସଫା ସୁତରା କରବାର୍କେ। ଆଉ ପୁର୍ନାଟା ଥିଲେ କିନି ମୁଇଁ ଦୁଇଥର୍ ତିନିଥର୍ ପୁଛ୍ସିଁ, ପୁଛବାର୍ଟା ହେନ୍ତା ନାଇଁ କି ନାଇଁ ପୁଛେଁ, ବାକି ହେତେ କହେସନ୍ ନାଇଁ କି ନୂଆ ନୂଆ ଜିନିଷ୍ ଯେନ୍ଟା ବି ଥିସି କିନି ଆମେ ଦେଖବ ବହୁତ୍ ଯତନ୍ କରସୁଁ, ଯେତେବେଲେ ଟିକେ ପୁର୍ନା ହେଇଯିସି ଆଉ କିଏ ପଚରଉଛେ ବାଗିରେ, ତ ହେନ୍ତା ଏ। ଲେକିନ୍ ରନ୍ଧା ଘରଟା ତ ସବୁବେଲେ ସଫା ରଖବାର୍ କଥା। ତ ମୁଇଁ କିନି ସକାଲୁ ପୁଛା ଲଗେଇ ଦେଇଛେଁ, ମାନେ ସେ ଇଟାକେ ସ୍ଲାବ୍କେ ଆଉ ଗ୍ୟାସ୍ ମାନଙ୍କୁ ବି, ଆଉ ତାପରେ ବନ୍ଢା ଚତରା ଷ୍ଟାର୍ଟ କରିଦେଲି। ଇଟା ମହାରାଜ ଶୁଇଛନ୍। ଆଉ ସବସ୍କ୍ରାଇବର୍ ମାନେ କାଏଲ୍ କହୁଥିଲେ ଆପଣମାନେ, ମାନେ କି ଦୁଇ ଚାରିଟା ଆପଣମାନଙ୍କର ଭିତରୁ କି ଦିଦି, ତମେ ଧୂପ୍ ଚୁନା କେନ୍ତା ଲଗାଲ, ଭଲ୍ ନାଇଁ ଦିଖବାର୍ କହିକିରି। ତ ଦେଖ, ମୋର୍ ବେଡରୁମ୍ ଯେନ୍ ଅଛେ କିନି ଇଟା, ମାନେ ହେଟା ବି କିନି ଧୂପ୍ଟା ଏ, ତ ରନ୍ଧା ଘରଟା ବି ହେଥିଲାଗି ମୁଇଁ ଧୂପ୍ଟା ଲଗେଇଛେଁ। ଆର୍ ଡିଷ୍ଟେମ୍ପର୍ ଏଇଟା ଚୁନା ନୁହେଁ, ପହେଲା ଚୁନା ମାରଲୁ, ତାପରେ ହ୍ୱାଇଟ୍ କଲର୍ ଡିଷ୍ଟେମ୍ପର୍ ମାରଲା ହେଇଛେ, ଆଉ ତାପରେ ଯାଇକିରି ମୁଇଁ ରନ୍ଧା ଘରକେ ଡେଗେଇଛେଁ। ଅଧେ ଲୋକକୁ ଇଟା ବି କନଫ୍ୟୁଜନ୍ ଥିଲା କି ତମେ ଖାଲି ଚୁନା ଲଗେଇଦେଲ, ଡିଷ୍ଟେମ୍ପର୍ ନାଇଁ ଲଗାଲ ବୋଲିକରି, ତ ନେଇ, ମୁଇଁ ଡିଷ୍ଟେମ୍ପର୍ ଫେର୍ ମାରିଛେଁ। ତ ଦେଖୁନ୍, ଏଇଟା ମୁଇଁ ଗାଧି ବୁଡ଼ିକିରି ପଲେଇ ଆସିଛେଁ। ତାପରେ ଚାହା ବନଉଥିଲି, ଠିକ୍ ଚାହା ବନଉଥିଲି ଆଉ ମୋର୍ ଗୁଟେ ଡେଢ଼ ଶାଶୁଟେ ଆସିଲେ, ମାନେ କି ମୋର୍ ମାର ଆଉ ଦାଦାର ଝିଅ ଯେନ୍ଟା କି, ତ ତାଙ୍କର୍ ଲାଗି ଇଟା ମୁଇଁ ଏମାନଙ୍କୁ ନାସ୍ତା ଆନିକି କହିଥିଲି। ଆଉ ଚାହା ତ ବନେଇଛେନ, ନାସ୍ତା ଟିକେ ଦେଇକିରି ଚାହା ପାଏନ୍ ଟିକେ ଦେଇଦେମା, ତାକର୍ ସୁରାସୁରି ଆମେ ଫେର୍ ଖେଇନେମା ନାସ୍ତା ପତର୍ ଟିକେ। ତ ବାସ୍ ହେନ୍ତା ହେସି। ଆଉ ଇ ଲୋକ୍ ନାଇଁ ଭାବୁଥିବ କି ଇହାଦେ ସିଙ୍ଗଡ଼ା କି ବରା ଖାଇମି ବୋଲି, ବାକି ଯେତେବେଲେ ପଲେଇ ଆଏସି ନା, ତ ଖାଇ ହେଇ ନ ଯାଏସି। ତ ବାସ୍, ଆଉ ହଁ, ହେଇଟା କହୁଥିଲି କି କିନି, ମାନେ କି ଡିଷ୍ଟେମ୍ପର୍ ହିଁ ମାରଲା ହେଇଛି, ଚୁନା ଅଗବା ମାରଲା ନାହିଁ। ତ ସେଥିଲାଗି ଆପଣମାନେ କିନି କହୁଥିଲେ ଅଲଗା ଚୁନା ଦେଇଥିତ ବୋଲିକରି। ତ ମୋର୍ ଶୁଇବାର୍ ଘର୍ ଅଲଗା ଚୁନା ଥିବା, ଫେର୍ ମୋର୍ ରନ୍ଧା ଘର୍ ଅଲଗା ଚୁନା ଥିବା, ତ ଭଲ୍ ନାଇଁ ଦିଖେ କହିଲେ ମହାରାଜ, ହେଥିଲାଗି କିନି ଆମେ ଏନ୍ତା ଇଟାନ ଧୂପ୍ଟା ମାରିଦେଲୁଁ। ଆଉ ରନ୍ଧା ଘରଟା ସବୁ ଡେଗେଇ ଡୁଗା ସାରି ତ ଦେଇଛୁଁ ଇହାଦି। ତାପରେ ଏଖେନ୍ ଶୁଇବାର୍ ଘରଟା ମାରା ହେବା ଯେ ଆମେ ତ ନିଜେ ନାଇଁ ପାରେମି ମାରି ହେନ୍ତା ଡେଙ୍ଗ୍, ମାନେ କି ଏତେ ଉପରେ ଉପରେ ମାରବାରଟା ଟିକେ ନାଇଁ ହୁଏ, ତ ଆମେ କିନି ଜଣକେ ଡାକମୁ, ମାରିଦେବା ସେ। ତ ବାସ୍ ଦେଖୁନ୍, ଇଟା ରୁଟି ବନଉଛେଁ, ମହାରାଜକେ କିନି କହିଲେ କି ମତେ ରୁଟି ଖାଇବାର୍ ଅଛେ, ତ ମୁଇଁ ଭାବଲି କି ଚଲ ଅଛେ ଚିଟକିଲା ଅଟା କାଏଲ୍ ରାତିରଟା, ତ ସେଟା ଚାରିଟା ରୁଟି ମୁଇଁ ଇହାଦେ ବନେଇ ଦଉଛେଁ। ରାତିର୍ ତରକାରୀ ବି ଅଛେ, ଯେନ୍ଟା କି ଆମେ ଇହାଦେ ନା ଖାଉଁ। ମୁଇଁ 12 ବଜେ କିଛି ବି ତୁନ୍ ଶାଗ୍ ଯଦି ରାନ୍ଧମି କିନି ବେଲେ ସେଥି ମିଶେଇ ଦେମି। ତ ଦେଖୁନ୍, ଏଟା ଶୁଖା ରୁଟି, ଆଉ ସବୁନୁ ବେଷ୍ଟ ନାସ୍ତା ଲାଗ୍ସି ମତେ ଶୁଖା ରୁଟିଟା। କାଏଁଯେ ବୋଇଲେ ତରକାରୀଟେ ହଉ କି ନା ହଉ, ବାକି ଚାହା ଥି ବି ବୁତି ବୁତି ଖାଏବ, ଦେଖବ ରୁଟି ବହୁତ ଭଲ୍ ଲାଗ୍ସି ଲାଲି ଚାହା ଥି। ଆଉ ଗୁରସ୍ ଚାହା, ଲାଲି ଚାହା ଦୁହିଥି ଭଲ୍ ଲାଗ୍ସି, ବାକି ଲାଲି ଚାହା ଥି ଜହ ଭଲ୍ ଲାଗ୍ସି ଶୁଖା ରୁଟି। ମତେ ଯାହା ଲାଗ୍ସି କହ ତ, ଯାହାର ଯେନ୍ତା ମନ୍ ଫିରେ। ତ ତ ଦେଖୁନ୍, ଏଟା ମହାରାଜ କିନି ଚାହା ପିଉଛନ୍, ଆଉ ସମସ୍ତେ କହେସନ୍, "ଦିଦି, ତମର୍ ଘରେ କପ୍ ନାଇନ କେଁ, ପ୍ଲେଟ୍ ଥି କେନ୍ତା ପିଇସ?" କହିକିରି। ତ କାଁ କରବ, ଆମର୍ ଇନ ସମସ୍ତେ ପ୍ଲେଟ୍ରେ ପିଇସନ୍। ମୁଇଁ ପହେଲା ପହେଲା ବିହା ହେଇକିରି ଆସ୍ଲି ବେଲେ ଭାବୁଥିଲି, ଏମାନେ ପ୍ଲେଟ୍ରେ କେନ୍ତା ପିଇସନ୍ ଗା, ତାସନି ବୋଲସନ୍ ଫେର୍। ତାସନି ଥି ଚାହା ଟିକେ ଦେ ତ ବୋଲସନ୍ ବେଲେ କିନି ମୁଇଁ ହସେଁ, ଇ ବୁଆ କାଁ ଏନ୍ତା ଏମାନେ ତାସନି ଥି ପିଇସନ୍ ଗା କହିକିରି। ଗିନା ଗୁନି ଥି ସିନେ ପିଇସନ୍ କି କପ୍ କି ଗିଲାସ୍ ଥି ପିଇସନ୍ କହିକିରି ମୁଇଁ ଭାବେଁ ପହେଲା। ବାକି ଯେନ ଯେନ୍ତା ଚାଲ୍ ଆଏ କିନି, ଇନ ହେନ୍ତାଟା ପିଇସନ୍ ତାସନି ମାନକେ। ତ ଦେଖୁନ୍, ଇଟା ମୁଇଁ କିନି ସାରୁ କାଟୁଛେଁ। ଆଜକା କୁଲୁଥ୍ ଦାଏଲ୍ ରାନ୍ଧମା। ଇଟା ଜାଡ଼୍ ମାସର୍ ଆଖ୍ରି ଇଟା ପଲେଇ ଆଇଲାନ, ବାକି କୁଲୁଥ୍ ଦାଏଲ୍ ମୁଇଁ ଇଥର ଦିନେ ନୁହେଁ ଖାଏଁ, ଦିନେ ଭି ମାନେ କାଣା କହେମି ଆଉ, ଆନ୍ଲେ ତ ଖାଏବ, ଆନବାର୍ ହିଁ ନେଇ ମାନେ। ତ ଇଟା ଆନିଛନ୍, ତ ମୁଇଁ ସେଦିନେ ଆପଣମାନଙ୍କୁ ଦେଖେଇଥିଲି ଭାଜବାର୍ଟା, ଦଲେ ନୁହେଁ। ତ ଇଟା ମୁଇଁ ଗ୍ରାଇଣ୍ଡର୍ ଥିନ ଦଲି ଦେମି ଇଟାକେ। ସିଲ୍ ଥି ଫେର୍ କେତେ କିଏ ପାରେ ସେ ବସିକିରି ଦଲି ଘଣ୍ଟା ଘଣ୍ଟା, ତ ମୁଇଁ ହେଥିର୍ ଲାଗି ଗ୍ରାଇଣ୍ଡର୍ ଥି ଘାଏ ଘୁର୍ କରିନେଲେ ଇଟା ହେଇଯିବା। ଆଉ ବେଶୀ ଘୁର୍ କଲେ ପୁରା ଗୁଣା ହେଇଯାଏସି, ଟିକେ ଟିକେ ଘୁର୍ ଘୁର୍ କରିକିରି କରବ କିନି ବେଲେ ଠିକ୍ ହେସି, ସବୁଆଡ଼େ ସମାନ ହେସି। ନାହେଁ ତ କିନି ଇଟା ପୁରା ଗୁଣା ଛାଡ଼ିଯିବା, ତାପରେ ଆଉ କିଛି ନାଇଁ ଥାଏ ଏଥି ରାନ୍ଧବାର୍ ଲାଗି। ହେଥିର୍ ଲାଗି ବୋଲିକିରି କିନି ଟିକେ ଘୁର୍ରେ ଘୁର୍ରେକିରି ଇଟାକେ ବାଟବାର୍କେ ପଡ଼୍ସି ଗ୍ରାଇଣ୍ଡର୍ ଥି। ତ ଦେଖୁନ୍, ଇଟା ପରଫେକ୍ଟ ମୁଇଁ ବାଟି ପକେଇଛେଁ। ଆଉ ତାପରେ ମୁଇଁ ଇଆଟେ ପାଛ୍ରିକିରି ବି ଆନି ଯାଇଛେଁ। ସମସ୍ତେ କହେସନ୍ କି ଦିଦି, ତମେ ଦାଏଲ୍କେ ନାଇଁ ଧୁଅ ଆଉ ଲଗାସନ୍ ବୋଲିକିରି। ତ ହେନ୍ତା ନୁହେଁ, ମୁଇଁ କିନି ଯେତେବେଲେ ଭାଜ୍ଲି, ଆପଣମାନେ ଦେଖିଥିବେ ବି, ମୁଇଁ କୁଲୁଥ୍ ଦାଏଲ୍କେ କିନି, କୁଲୁଥ୍ ହେଲା, ମୁଗ୍ ହେଲା, ଯେନ୍ ବି ମାନେ ଗୁଟା ଜିନିଷ୍ ହେଲା, ଯେନ୍ଟା କି ଆମେ ଭାଜିକିରି ଦଲସୁଁ, ସେଟାକେ ମୁଇଁ ପହେଲାରୁ ଧୁଇକିରି ତାହାର ଭାଜ୍ସି। ତ ହେଥିର୍ଲାଗି ମତେ ଯେତେବେଲେ ଦାଏଲ୍ ରାନ୍ଧବାର୍ ଥିସି, ମତେ ମାନେ କି ଧୁଇବାର୍କେ ନାଇଁ ପଡ଼େ। ଆଉ ରାହେଲ୍ ଦାଏଲ୍, ଚନା ଦାଏଲ୍, ଇଟା ମାନକେ ରେଡିମେଡ୍ ଆମେ ଆନସୁଁ, ତ ସେଥିର୍ଲାଗି ସେଟାକେ ଧୁଇକିରି ରାନ୍ଧସି ମୁଇଁ। ଆଉ ଇଟାକେ କିନି ଭାଜବାର୍ ଆଘନୁ ମୁଇଁ ଧୁଇକିରି ଶୁଖେଇକିରି ତାହାର ଭାଜ୍ସି, ତ ହେଥିର୍ଲାଗି ନାଇଁ ଧୁଏ ମୁଇଁ। ତ ବହୁତ୍ ଲୋକ୍ କହୁଥିଲେ, ତ ମୁଇଁ ହେଥିର୍ଲାଗି ଭାବ୍ଲି ବତେଇ ଦେସି, ଆଏ କିନି। ଲୋକ୍ କହେସନ୍ କି ଧୁଇକିରି ନାଇଁ ଖ, ନାଇଁ ଖ ବୋଲିକିରି ବହୁତ୍ କମେଣ୍ଟ ଆଇଥିଲା ହେ ବିଷୟ ଥି ବି। ତ କେତେ ବତାବ, କମେଣ୍ଟରେ ବି କେତେ ଲୋକ୍ ୱାପସ୍ ଫିର୍ ନାଇଁ ଦେଖନ୍ ନା ସେ କମେଣ୍ଟକେ କି ମୁଇଁ କାଁ ଆନ୍ସର୍ ଦେଲିଟା। ତ ଦେଖୁନ୍, ଏଥି ମୁଇଁ ପାତଲଘଣ୍ଟା, ସାରୁ, ବାଇଗନ୍ ଦେଇ ଦେଇଛେଁ। ସାରୁ ତିନିଟା ଲେଖା ଦେଇଛେଁ, ଜହ ନେଇ ଘେଙ୍ଗଲ୍ ବିଛଲ୍ ହେଲେ ବି ଭଲ୍ ନାଇଁ ଲାଗେ ବେଶୀ କରି। ଇଥି ସେମି ଦେଲେ ବି ଭଲ୍ ଲାଗ୍ସି, ବାକି ସେମି ଆଉ ସେମି ଫିର୍ ଆମେ ଇଥର ନି ଖାଉଁ, ବନେ ଦିନ୍ ହେଇଗଲାନ। ବନେ ଦିନ୍ କାଣା, ଇ ସିଜନ୍ ଥି ବିଲକୁଲ୍ ଖାଇ ବି ନେଇ, ଦିନେ ବି ସେମି ନାଇଁ ଆନି। ତ ଭାବୁଛେଁ ଇଟା ନେକ୍ସଟ ଯେବେ ବି ଯିବେ ସେମି ଆନବାର୍ ଲାଗି କହେମି। ତ ବେସ୍ ପାତଲଘଣ୍ଟା ଟିକେ ବେଶୀ କରି ମୁଇଁ କୁଲୁଥ୍ ଦାଲି ଦେସି। କହେସନ୍ କି, ମାନେ ମା କହେସନ୍ କି ଟିକେ ଖଟା ଖଟା ଲାଗଲେ କୁଲୁଥ୍ ଦାଏଲ୍ ଭଲ୍ ଲାଗ୍ସି କହିକିରି। ତ ମୁଇଁ ତାକର୍ ହିସାବେ ଇଟା ପାତଲଘଣ୍ଟା ଦେଇକିରି ବସେଇ ଦେଇଛେଁ କୁଲୁଥ୍ ଦାଏଲ୍କେ ଇଣ୍ଡକ୍ସନ୍ ଥି। ଆଉ ସମସ୍ତେ କହୁଥିଲେ, ଦିଦି, ତମର୍ ଝରକାଟେ କରିଥିତ, ଝରକାଟେ। ତ ମୋର୍ ମୁଡ଼୍ ଉପରେ ସିଆଡ଼କେ ଗୁଟେ ଝରକାଟେ ଅଛେ। ଆଉ ଇଟା ଖୁଲି ଆଡ଼ର୍ ବାଟେ, ହେଥିର୍ଲାଗି ଆମେ ଝରକା ନାଇଁ କରି। ବାକି କିନି ମୁଇଁ ଇନ ଏକ୍‌ଝାଷ୍ଟ ଫ୍ୟାନ୍ ଗୁଟେ ଲଗେଇ କହେମି, ଯେନ୍ ଦ୍ୱାରା କି ଇଥିର୍ ଯେନ୍ ଇଏଟା ଅଛେ, ମାନେ ଯେନ୍ ଭାପ୍ ବାହାରବା, ଯେନ୍ ଚିଟ୍ ଚିଟ୍ ହେବା, ସେଟା ଯିବା। ତ ଦେଖୁନ୍, ଇନ ମୁଇଁ ପାଲକ୍ ଶାଗ୍ ବସେଇଛେଁ। ଆଉ ଇଆଡ଼େ କିନି ମୋର୍ ସୁନ୍ଦର ଚପିଂ ବୋର୍ଡ଼ରେ ମୁଇଁ ମୋର୍ ତୁନ୍ ଶାଗ୍ କାଟୁଛେଁ। ବହୁତ ହି ବଢ଼ିଆ ଲାଗୁଛେ ଇ ଚପିଂ ବୋର୍ଡ଼ଟା ସତେ। ଇଥିର୍ ଭିଡ଼ିଓ ବହୁତ ଜଲ୍ଦି ମୁଇଁ ଆପଣମାନଙ୍କୁ ଦେମି। ଆପଣମାନଙ୍କୁ ବି ଘିନବାର୍ ଥିବା ବେଲେ କିନି ହେନୁ ଘିନି ପକାବେ, ଅର୍ଡ଼ର କରି ପକାବେ। ପୁରା ଧୁମ୍ ଧଡ଼ାକା ଇହାଦେ କିନି ସେଲ୍ ଲାଗିଛେ। ଅନଲାଇନ୍ ସପିଂ ଯିଏ ବି କରବେ, ବହୁତେ ଲେଖା ଆପଣମାନଙ୍କୁ ଅଫର୍ ବି ମିଲିଯିବା। ଇତାର୍ ସାଙ୍ଗେ ମତେ ଚକୁ କେତେ ପ୍ରକାରର ମିଲିଛେ, ଚକୁ ଆଉ କଇଁଚି ବଗେରଟା। ମୁଇଁ ତ ଆନଲି କି ପୁରା ଡରି ମରଲି, ଯେତ୍କିଟି ଚକୁ ବାହାରଲା ଯେ। ଆଉ ବଡ଼େ ବଡ଼େଟା ବାହାରଲା, ଏନ୍ତା ନାଇଁ କି ଛୋଟ୍ଟା, ବଡ଼ ବଡ଼ଟା ବାହାରଲା। ତ ମହାରାଜ ଦେଖିଲେ ଆଉ କହୁଛନ୍ ମତେ, ଇଏ ବା ଏଥି ଚାପି ଦେଲେ ତ ମୁଇଁ ଗଲି ବୋଲିକରି। ତ ବହୁତ୍ଟେ ହସ୍ଲୁଁ ଦୁଇ ପଟ ଫେର୍। ତ ଦେଖୁନ୍, ଇଟା କୁଲୁଥ୍ ଦାଏଲ୍ ମୁଇଁ ପରଜୁଛେଁ। ଦାଏଲ୍ ପୁରା ପରଫେକ୍ଟ ହେଇକିରି ଟିକେ ଜହନ ସିଝି ଯାଇଛେ। ତ ଦେଖୁନ୍, ଇନ ମୁଇଁ ସୁର୍ସୋ ଦେଇ ଦଉଛେଁ। କୁଲୁଥ୍ ଦାଏଲ୍ ଥି ପ୍ରାୟ କିନି ସୁର୍ସୋ ପରଝିସି ମୁଇଁ। ପଞ୍ଚ୍ ଫୁଟନ୍ ପରଝିଲେ ବି ବଡ଼ା ସୁଆଦ୍ କରସି, ବାକି ନା ମୋର୍ ପାଖେ ପଞ୍ଚ୍ ଫୁଟନ୍ ନାଇଁ ଥାଇ, ତ ମୁଇଁ ହେଥିର୍ଲାଗି ଇନ ସୁର୍ସୋ ଟିକେ ଖାଲି ଦେଇ ଦଉଛେଁ। ଆଉ ତାପରେ ଲେସୁନ୍ ଦେବି। ଲେସୁନ୍ ଦେଲେ ବେଶୀ ଭଲ୍ ଲାଗ୍ସି। ପିଆଜ୍ ମୁଇଁ ନାଇଁ ଦିଏଁ କୁଲୁଥ୍ ଦାଏଲ୍ ଥି କେବେ। ମୁଇଁ ଖାଲି ଲେସୁନ୍ ଦେଇକରି କରସିଁ। ଆଉ ପିଆଜଟା କିନି ମୁଇଁ ତରକାରୀ କରବାର୍ ଲାଗି କାଟିଛେଁ। ତାପରେ ଶୁଖା ମିର୍ଚା ଦେଇଦେମା। ଆଉ ଜାଡ଼୍ ମାସେ କୁଲୁଥ୍ ଦାଏଲ୍ର ଟେଷ୍ଟ ବହୁତ ଭଲ୍ ଲାଗ୍ସି। କାଏଁଯେ ବେଲେ ନୂଆ ନୂଆ ମିଲ୍ସି ନା, ତ ହେଥିର୍ଲାଗି ଭଲ୍ ଲାଗ୍ସି। ଆଉ ଯେତେବେଲେ ଆମେ ପୁର୍ନା ହେଇଯାଏସି କିନି, ହେତ୍କି ବେଲେ ହେତେ ଖାସ୍ ନାଇଁ ଲାଗେ। ତ ହେଥିର୍ଲାଗି ତ ଦେଖୁନ୍, ଏଟା ଟିକେ ଜହନ ସିଝିଗଲା। ମୁଇଁ କାଣା କଲି ନା, ଯେତେବେଲେ ଦୁଇ ତିନିଟା ସିଟି ଦେଲା, ତାପରେ କିନି ମୁଇଁ ସେ ସିଟିକେ ନାଇଁ ଅଲଗେଇନ, ହେନ୍ତେ ଇନ ଥେଇ ନେଇଥିଲି। ତ ତାର୍ ଭିତରେ ଭିତରେ ଆଉ ଟିକେ ଜହ ସିଝି ଯାଇଛେ, ଆଉ ରବତ ଛାଡ଼ି ଯାଇଛେ, ଆଉ ଲଟକି ବି ଯାଉଥିଲା, ମାନେ କି ପାଏନ୍ କମି ଯାଇଥିଲା ପୁରା। ତ ଦେଖୁନ୍, ଏଟା ପରଝିଲାଟା ଦେଇଦେଲି, ଆଉ ପାଏନ୍ ଟିକେ ବି ତାର୍ ସାଙ୍ଗେ ସାଙ୍ଗେ ଦେଇ ଦଉଛେଁ। ତାପରେ ଧନିଆ ପତର୍ ଟିକେ କାଟିକିରି ଦେମା, ଆଉ ଧନିଆ ପତର୍ ଟିକେ ଦେବ କିନି ବେଲେ କୁଲୁଥ୍ ଦାଏଲ୍ର ଟେଷ୍ଟଟା ଦୁଗୁନା ହେଇଯାଏସି ପୁରା। ଫ୍ଲେଭର୍ ଲାଗି। ତ ଦେଖୁନ୍, ଇଟା ହେଇଗଲା। ଆଉ ସାରୁକେ କିନି ବିଲାଏ ନାଇଁ ମୁଇଁ। ଆଉ ସାରୁ, ମା କହେସନ୍ କି ସାରୁ ଗୁଟା ଗୁଟା ଥିବା ଆଉ ଦାଏଲ୍ ଥିଲେ ଭଲ୍ ଲାଗ୍ସି। ତ ହେଥିଲାଗି ମୁଇଁ ନାଇଁ ବିଲାଏ, ମୁଇଁ ଖାଲି ପାତଲଘଣ୍ଟାକେ ଦେଖୁନ୍ ଏନ୍ତା ତରା ତରା ଯେନ୍ଟା ନାଇଁ ବିଲି ଏନ୍ତା କରି କରି ବିଲେଇ ଦଉଛେଁ। ସିଝବାଟା ସିଝିଛେ, ବାକି ନା ମୁଇଁ ଚଟୁ ଟିକେ ନାଇଁ ଚଲେଇ ବେଲକେ ସେଟା ନାଇଁ ବିଲିନ। ତ ଇହାଦେ ଏନ୍ତା କରିକିରି କରିଦେମି ମୁଇଁ। ଆଉ ଏନ୍ତିନ ମୁଇଁ ରାନ୍ଧସିଁ କୁଲୁଥ୍ ଦାଏଲ୍। ଆପଣମାନେ ବି ଏନ୍ତା ରାନ୍ଧୁଥିବେ। କିଏ କିଏ କେନ୍ତା କେନ୍ତା ଅଲଗା ଅଲଗା ବି ରାନ୍ଧସନ୍, ଏନ୍ତା ନୁହେଁ କି ଏନ୍ତିନ ରାନ୍ଧସନ୍ ଟା। ତ ଇଥି ବାସ୍ ଆଉ ତୁମେ ଯେନ୍ଟା ବି ମାନେ ପକେଇ ପାର, ଯେନ୍ତା କି ସେମି ହେଲା, ହେ କି ନି, ଯିଏ ଯେନ୍ତା ମନ୍ ଗା, ଯାହାର ଯେନ୍ତା ଯିଏ ଯେନ୍ତା ଖାଇକି ପହଁଟିଛନ୍। ତ ବାସ୍ ଇଟା ହେଇଗଲା, ଧନିଆ ପତର୍ ବି ପକାଲି। ତାପରେ ମୁଇଁ ଇନ ସୋୟାବିନ୍ ଟିକେ ଭଜା କରିଦେମି। ରାତିର୍ ତରକାରୀ ଯେନ୍ ମୁଇଁ ଅଗଲିଛି ନା କହୁଥିଲି କେଁ, ଆଲୁ ଆଉ ମୁଇଁ କାଲିର୍ ଯେନ୍ ପୁରୀ କରିଥିଲି, ଆଲୁ ତରକାରୀ କରିଥିଲି, ତ ସେ ଆଲୁ ତରକାରୀଟା ଯେନ୍ତାକେ ସେନ୍ତା ଅଛି ନ, ଟିକେ ଟିକେ ଆମେ ଖାଲି ଖାଇଥିଲୁ। ତ ସେ ତରକାରୀକେ କିନି ମୁଇଁ ଭାବୁଛେଁ ଇଥି ଦେଇଦେବି, ଆଉ ଆଲୁ ଆଉ ସୋୟାବିନ୍ର ଭଜା ହେଇଯିବା, ମିକ୍ସ କରିକିରି ଭାଜିଦେମି ଭାବୁଛେଁ। ତ ଦେଖୁନ୍, ସୋୟାବିନ୍କେ ଭଲସେ ଚିପି ଚିପି ଦୁଇଥର ଧୁଇକିରି ଭାଜି ଦେଇଛେଁ ଇଟା ତେଲ୍ ଥି। ତାପରେ ତେଲ୍ ଦେଇଦେଲି, ତାପରେ ମୁଇଁ ଏଥି ଜିରା ଦେଇ ଦେଇଛେଁ, ଜିରା ଟିକେ, ତାପରେ ସୁର୍ଷୋ ଟିକେ, ଏନ୍ତା କରିକିରି ଇଟାକେ ଭଜା କରିଦେମି। ଆଉ ଭଲ୍ ଲାଗ୍ସି ମତେ ସୋୟାବିନ୍, ବାକି ନା ବଜାରେ ମିଲ୍ସି ଯେନ୍ ସୋୟାବିନ୍ ନାଇଁ କେଁ, ଅଗବା ଛୋଟ୍ ଛୋଟ୍ଟା ଚନା ବାଗିର୍ଟା, ହେଟା ବେଶୀ ଭଲ୍ ଲାଗ୍ସି ଇ ବଡ଼୍ ସୋୟାବିନ୍ ନୁ। ଆଉ ଇ ବଡ଼୍ ସୋୟାବିନ୍କେ ଭଲସେ ଟିକେ ନା ଧୁଇବ କିନି ବେଲେ ବାଏଲ୍ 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 ବାଗିର୍ ପୁରା ଖୁରୁସ୍ ଖୁରୁସ୍ କରୁଥିସି ଖାଏବ ବେଲେ। ତ ହେଥିର୍ଲାଗି କିନି ମୁଇଁ ଛୋଟ୍ ଛୋଟ୍ଟା ଆନିକି କହେସିଁ, ବାକି ଇଥର ନାଇଁ ଆନବାର୍ ନ, ମହାରାଜକେ କହେବ ବେଲେ ନାଇଁ ଆନନ୍ ବେଲେ ହେଥିର୍ଲାଗି ମୁଇଁ ଦୁକାନୁ ଇଟା ଆନି ବୋଲିଛେଁ। ତାପରେ ଦେଖୁନ୍, ପିଆଜ୍କେ ଦେଇକିରି ଭାଜି ଦେଇଥିଲି, ତାପରେ ପାତଲଘଣ୍ଟା ଦୁଇଟା ଦେଇ ଦେଇଛେଁ କାଟି କାଟି କରି। ଆଉ ତାପରେ ମୁଇଁ ଇନ ହଲ୍ଦି, ମିର୍ଚା ଗୁଣା, ଆଉ ଯେନ୍ ଯେନ୍ଟା ଦେସି ମୁଇଁ, ମାନେ କି ଜିରା ଗୁଣା, ଧନିଆ ଗୁଣା, ନୁନ୍, ହେ ସବୁ ଜିନିଷ୍ ଦେଇକରି ତାପରେ ମୁଇଁ ସେ ଯେନ୍ ରାତିର ଆଲୁ ତରକାରୀ ନା ଅଛେ କେଁ, ସେଟାକେ ବି ଇଥି ଦେଇଦେମି। ଆଉ ତାପରେ ସୁଖା ହେବାର୍ ତକ୍ ଇଟାକେ ଭଲସେ ଭାଜିଦେମି। ଆଜକା ପୁରା ଅନଲିମିଟେଡ୍ କଥା ହେଇଗଲା ନା, ବିଲକୁଲ ବି ମୁଇଁ ଭାବଲି ଆଜକା ମ୍ୟୁଜିକ୍ ନାଇଁ ଦିଏଁ, ପରଛା କଥା ନ ହେଇଯାଏସି ଆପଣମାନଙ୍କର୍ ସାଙ୍ଗେ। ଆଉ ମୁଇଁ ଯେତେବେଲେ, ମତେ ଦିନେ ଦିନେ କେନ୍ତା ଲାଗ୍ସି ଜାନିଛନ୍ କେଁ? ଦିନେ ଦିନେ ଲାଗ୍ସି, ଯେନ୍ ଦିନ କି ମତେ ଟିକେ ମନ୍ ନାଇଁ ଲାଗୁଥାଏ ଭିଡ଼ିଓ ଲାଗି, ତ ସେଦିନ ଲାଗ୍ସି ମୁଇଁ କାଣା କହେଙ୍ଗା, କାଣା କହେଙ୍ଗା ବାଗିର୍। ବାକି ଯେନ୍ ଦିନ ମୁଇଁ କହେବାର୍ କେ ଯିସି କିନି, ଭଟୁଥିସି ଯେ ଭଟୁଥିସି, ମାନେ ମ୍ୟୁଜିକ୍ ଦେବାର୍ ଟାଇମ୍ ହିଁ ନାଇଁ ମିଲେ, ହେନ୍ତା ହେସି। ଆଉ ଇହାଦେ ଟାଇମ୍ ହଉଛି ରାତିର୍ 8:30 ନୁ ଉପରେ ହେଲାନ, 8:30 ନାଇଁ ଗା, 9 ବଜଲାନ। ତ ସକାଲେ ମୁଇଁ ଆପଣମାନଙ୍କୁ ରନ୍ଧାବଢ଼ା କରବାର୍ ତକ୍ ଦେଖାଲି, ମାନେ ସେୟାର କଲି, ତାପରେ ମୁଇଁ ଆଉ କିଛି ବି ଭିଡ଼ିଓ ନାଇଁ କରିଥି। ତ ମୁଇଁ ଭାବଲି ଚାଲ ଭିଡ଼ିଓକେ ଏଣ୍ଡ ନାଇଁ କରିଥି, ତ ଏଣ୍ଡ କରିଦେସି। ଆଉ ତ ଚାଲୁନ୍ ଫିର୍ ଭିଡ଼ିଓକେ ମୁଇଁ ଏଣ୍ଡ କରସି। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍ କରବାରଟା ନା ଭୁଲବେ, ମୋର୍ ଚ୍ୟାନେଲରେ ନୂଆ ବେଲେ ସବସ୍କ୍ରାଇବ୍ କରବାରଟା ବି ନା ଭୁଲବେ। ଆଉ ତାର ପାଖେ ଯେନ୍ ବେଲ୍ ଆଇକନ୍ ଥିସି କିନି, ସେଟାକେ ବି ଦାବି ଦେବେ ହେଲେ ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଯିବା। ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ, ଯଦି ମୋର୍ ଭିଡ଼ିଓ ମାନେ ଆପଣମାନଙ୍କୁ ଟିକେ ମିକେ ଭଲ୍ ଲାଗୁଛି ବେଲେ। ତ ଚାଲୁନ୍ ଭିଡ଼ିଓକେ ଏଣ୍ଡ କରସି, ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା, good night.